ଆଗୋ କି ପଲଙ୍କେ ତୁମର ମାଏ। ବାବୁ ଗୋ ଶୋଇଥିବେ ଗୋ କନେ ଗୋ, ଶୋଇଥିବେ ଗୋ କନେ। କି ପଲଙ୍କେ ତୁମର ମାଏ। ବାବୁ ଗୋ ଶୋଇଥିବେ ଗୋ କନେ ଗୋ, ଶୋଇଥିବେ ଗୋ କନେ। ଆକେ ଚାନ୍ଦୁଆ ଟଣା ଯେ ତହିଁର, ଆକି ଚାନ୍ଦୁଆ ଟଣା ଯେ ତହିଁର ଗୋ। ମୋର ଗେଲା ରଙ୍ଗା ଅଧର ଗୋ, ମୋର ରଙ୍ଗା ଅଧର। ମାମୁଁ ଗୋ, ଆଗୋ କି ପବନ ବହୁଥିବା। ଛାଡ଼ି ଦେ। କହ ମୋ ନୀଳ ମାଧବ ଗୋ, କହ ମୋ ନୀଳ ମାଧବ। କି ପବନ ବହୁଥିବା। ଆର୍ କହ ମୋ ନୀଳ ମାଧବ ଗୋ, କହ ମୋ ନୀଳ ମାଧବ। ଆର୍ କେଉଁ ଦିଗେ ଘର ଯେ ତାହାର, ଆର୍ କେଉଁ ଚିହ୍ନ ଅଟେ ଯେ ତାହାର ଗୋ। ମୋର ଗେଲା ରଙ୍ଗା ଅଧର। ମାମୁଁ, ଗୋପ ମଥୁରା ମି ସିଣ ହେଲା କେତେ ଘର ଯେ ହେଟା ବି କହେବେ। क्या बात! କେନ୍ ପବନ ବହୁଛେ ଯେ କହେବେ। ହଁ, ହଁ। କେ ଚାନ୍ଦୁଆ ଟଣା ହେଇଛେ ଯେ କହେବେ। ଆଚ୍ଛା, ଆଚ୍ଛା। ତାକର ଦ୍ୱାରେ କେ ଚିହ୍ନା ଅଛେ ଯେ କହେଲେ ସିନା ଜାନମି। ସତ୍ କଥା। ଆର୍ ତାକର ମାଇ ଘର କେନ୍ ଦିଗ୍ କେ ମୁହଁ ଅଛେ ଯେ ଏଟା କହିଦେଲା। ଆଚ୍ଛା, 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 ତାକର ଦୁଆର ବନ୍ଧଟା ବଲ। ବୁଆ, ଦୁଆର ବନ୍ଧ କେ ନିଘା କଲାନ ଯେ ରେ ପିଲା। କାଁ ବୋଲୁଛନ୍? କାଁ ବୋଇଲେ? ଏ, ବୁଆ, ନାଇଁ ବୁଝି ପାରଲୁ? ନାଇଁ ତ। ତାକର କେନ୍ ଦିଗେ ଘର? ହଁ। କେନ୍ ଚାନ୍ଦୁଆ ତାକର ଘରେ ଟଣା ହେଇଛେ? ହଁ, ହଁ। ତାକର ଘରେ ବେର୍ କାଁ ଚିହ୍ନ ଅଛେ? ହଁ, ହଁ। କେନ୍ ପବନ ବହୁଛେ? ହଁ। ଇଟା ସବୁ ଯୋ ବି କହିଦେଲେ ପରେ ଯିବା ଆନି ଦେବେ। ବୋଇଲେ ଡେରି ନାଇଁ କର, ଟାଇମ ବି ନାଇଁ ନା। ନାଇଁ, ନାଇଁ। କହିଦିଅ ଗୋ, ଜଲଦି ଭୋର କଲା। କହିଦେ, କହିଦେ, କହିଦେ। ଠିକ୍ ଅଛେ, ତୁମେ ହିସାବ କର ହେନ୍ତା ହେଲେ। ହଏ ଗୋ ବାବୁ। ଯେ ସେ ଗୁଟେ କଥା, ଯୋ ବି କହିଦେଲେ ଯିବୁ ତ ମା। ହଏ ଗୋ। ତୁଇ ହଁ ବଲସୁ ଆର୍ ଫେର୍ ଠକି ଦେସୁ କିନି, ମନ୍ ମୋର୍ ଫାଟି ଯାଏସି। ଏ, କେଭେ ଠକଲି ଯେ ଏନ୍ତା କଥା? ସେ ଦିନେ। ଠିକ୍ ଅଛେ। ଆଗୋ ଦୂତୀ। ଓ। ଆଗୋ ସେ ଗୋପନଗର 9 ଲକ୍ଷ ଘର ଗୋ, ମଥୁରା 6 ଲକ୍ଷ ଘର। ସେ ଗୋପନଗର 9 ଲକ୍ଷ ଘର ଗୋ, ମଥୁରା 6 ଲକ୍ଷ ଘର। ରାଧା ଗଜଦନ୍ତ ପଲଙ୍କେ ଶୟନ। ରାଧା ଗଜଦନ୍ତ ପଲଙ୍କେ ଶୟନ। ଫୁଲର ଚାନ୍ଦୁଆ ଜାଣ ଗୋ ଦୂତିକା, ଦ୍ୱାରେ ଅଛି ଶଙ୍ଖ ଚିହ୍ନ। ହେଇ କି ଦୂତୀ ସେନୀ? ବାବା। ଗୋପପୁର ଅଛେ 9 ଲକ୍ଷ ଘର। ମଥୁରା ହେଲେ 6 ଲକ୍ଷ ଘର। ହଏ ଗୋ। ନଅ ଛଅ ଟୋଟାଲ ମିଶିକରି 15। 15। ରାଧା ଗଜଦନ୍ତ ପଲଙ୍କରେ ଶୟନ କରିଛନ୍। ଗଜ, ଗଜ ବୋଲେ କାଁ ଲୁହାରଟା? ଗଜ ମାନେ ହେଲା ହାତୀ। ଓହୋ। ହାତୀର ଦାନ୍ତ ଲାଗିଛି ସେ ରତ୍ନ ପଲଙ୍କରେ। ହଁ, ହଁ। ବୋଲେ ନି ହଲୁଥିବା ଗା ବୁଆ। ସେ ପଲଙ୍କରେ ମୋର ମାଇ ଶୟନ କରିଛନ୍। ତାଙ୍କର ଦୁଆରେ ଫୁଲର ଚାନ୍ଦୁଆ ଟଣା ହେଇଛେ। ହଁ, ହଁ। ଶ୍ରେଷ୍ଠ ଚିହ୍ନ ଯେନ୍ଟା ଯେ ଶଙ୍ଖ ଚିହ୍ନ ତାଙ୍କର ଦୁଆରେ ଅଛି। ଆଗୋ ରାଧା ଶାଶୁ ଘର ଯାବଟ ଯେ ପୁର ଗୋ, ଶାଶୁ ନାଁ ତାର ଜଟିଳା। ଶ୍ୱଶୁର ତାହାର ଭଦ୍ରସେନ ବୀର। ଶ୍ୱଶୁର ତାହାର ଭଦ୍ରସେନ ବୀର। ନଣନ୍ଦ ନାମ କୁଟିଲା ଗୋ ଦୂତୀ। ଲତିକା, ନଣନ୍ଦ ନାମ କୁଟିଲା। ହଇ କି ଦୂତୀସେନୀ। ହଏ କେ ବାପ ଧନ, କଲେ କେନୁ? ରାଧାଙ୍କର ଶାଶୁଘର ହଉଛି ଯାବଟପୁର। ହଁ, ହଁ। ତାଙ୍କର ଶାଶୁର ନାଁ ହେଲା ଜଟିଲା। ତାଙ୍କର ଶ୍ୱଶୁର ହେଲେ ଭଦ୍ରସେନ ବୀର। ତାଙ୍କର ସାଙ୍ଗେ ତାର ନନ୍ଦ ଯେନ୍ ରହିছে, ତାଙ୍କର ନାଁ ହଉଛି କୁଟିଲା। ବେଲା ଯୋଗୁ ବଡ଼ା କରସନ୍। ଆଗୋ ମାଧବୀ ସଖୀର ପାଶ ଘର ଅଛି ଗୋ, ବହେ ବସନ୍ତ ପବନ। ଉତ୍ତର ଦିଗରେ ଘର ତାର ଅଛି ଗୋ, ବହେ ବସନ୍ତ ପବନ। ରାଧା ଠାନେ ମନ ଅଛି ପ୍ରାଣ ଧନ। ରାଧା ଠାନେ ମନ ଅଛି ପ୍ରାଣ ଧନ। ଆରେ ଜାନୁଛୁ ନ କେନ୍ ରାଧା ନ ମନ ଅଛେ ଯେ? ଆଣି ଭେଟାବ ବାହନ ଗୋ ଦୂତିକା, ଲେଖେ ରସିକ ଜ୍ଞାନ। ହଇ କି ଦୂତୀସେନୀ। ହଏ କି ବାପ ଧନ, କଲା କେନୁ? ଉତ୍ତର ଦିଗରେ ମାଧବୀ ସଖୀର ପାଶେ ତାଙ୍କର ଘରଟା ଅଛି। ସତେ କେଁ? ସେ ଜାଗାରେ ବସନ୍ତ ପବନ ବହୁଛେ। ଆଚ୍ଛା, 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 ଆଚ୍ଛା। ଏବଂ ସେ ରାଧା ଠାନେ ମୋର ମନଟା ଅଛି। ନେନ ଅଛେ ନା? ହଁ, ହଁ। ହେନେ ଅଛି। କାଁ ବୋଇଲ? ନାଇଁ, ନାଇଁ, ଦୁଇ ତିନିଟା ମନ ଆଗରୁ ଥିଲା। ଇହାଦେ ନାଇଁ। ବୁଢ଼ା ବୁଢ଼ୀ ହେଲି ଯେ ଭାଉନେ ଛୁଆ। ଇ ଘାଇ, ହରିବଂଶରେ ଅଛି। ଇ ଘାଇଟା କି ଦେଲା ନ କିନି? ବାବୁ ଗୋ, ତୁହୁଁ ଦୂତିକା ସତ୍ ପରେ ଚଲିଲେ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ, ପ୍ରବେଶ ହେଲେ। ଶାଶୁ ଯେ ନନନ୍ଦ କେ ନାଇଁ ସଙ୍ଗେ, ଏ ମା ଶାଶୁ ଯେ ନନନ୍ଦ କେ ନାଇଁ ସଙ୍ଗେ। ରାଧାକୁ ଭେଟିଲେ ଏକାନ୍ତ ଯୁଗେ ମା। ଦେଖି ରାଧିକା ଚଞ୍ଚଳ, ଆର ଧରି ଦୂତୀ କର ନେଇ ନିଜ ପୁର ସଜନୀ ମକର। ସଜନୀ କି ନିମନ୍ତେ ବିଜେ କଲ ମକର। ମା କଦଲୀ ଗଛକେ ମାଇଲି ଫଗୁ ଫକଲା। ପୂର୍ବ ସଙ୍ଗ ଦେଖି କରି ମୋର ଛାତି ଧକ୍ କଲା। ଏ ମା, ମକର ମାନକେ ଦେଖିଲେ। କାଣା ଘେରା ଧକ ଧକ ହଉଛେ? ମାମୁ ଗୋ, ତମର ବେରଭନ ବନ ବାହାରେ ଝୁଟି ଆଗ ଢପା ପୋଜ ମେଲା। ହଏ। ଇ ବାରି ଆଡ଼େ ନ ଚୋର ସମଲା ନ ମକର ତମର ସିଂହ ଦୁଆରେ ତାଲା। ତମର ଇଆଡ଼େ ଯେ ଭଙ୍ଗା କରିଦେଲ, ନର ହେନେ ତାଲା ଦେଇଛ। ମା ଜାନଲି ସଖୀ ତୋହରି ମାୟା ଭିତରେ କବଟ ଉପରେ ଦୟା। ହେବା ନାଇଁ, ହେବା ନାଇଁ। ଉପରେ ଉପରେ ବଲସ ବସ ବସ। ହଏ, ହଏ। ତମର ହେ ଭିତରେ ଭିତରେ କର କସ। ହେବା ନାଇଁ, ହେବା ନାଇଁ, ନା ଗୋ। ଯାହା କହେଲ କହେଲ ନ, ମୋର ଗୋଡ଼କେ କସନା ପେଲା ନ ନି ଗୋ ମାମୁ। ମା, ତୋର କଥା ମୁଇଁ ଜାନିଛେଁ, ତତେ ଗାଦଲା ଗାଟୁ ଚିହ୍ନିଛେଁ, ତୁଇ ଚହଲ ମହଲ ଗୁରି। ହେଣ୍ଡୁଆ ଲଗା ଝୁରି। ମା, ମୁଇଁ ବୁଢ଼ା ବୁଢ଼ୀ ନା ଟିକେ ଜିତି ଯାସି ନୁନ୍ ଟିକେ। ହଏ, ନେ, ନେ। ଦେଲା ଥୁଇଲା ହାତ କିନି, ହେତାର ଆଙ୍ଗୁଠ ବତଉଛେ, ଲମ୍ବା ଲମ୍ବା ଆଙ୍ଗୁଠ କିନି। କେନ୍ତା ଖାଏସୁ ବଡ଼ ବଡ଼। ନେ, ନେ, ଗାଡ଼ି ଭିତରେ ଗଲେ ଯାହାକେ ଦେମି ବୋଲେ ନିଅ ରେ 50 ଟଙ୍କା ଯଅ ଘିନି ଆନବ ବୋଲସି। ହଏ। ମା, ମୋର ମକର ବାର ମୁଇଁ ଗୋ। ଟୁକେଲ ବେଲେ କେତେ ସାଙ୍ଗ ହଉଥିଲୁ। ହଏ ଗୋ। ମା, ଯାହିଁ ଗଲେ ଦୁହି ମକର ମକର ଠାନେ ଏକେ ଯାଉଥିଲୁ। ହଏ ପୁତା। ଜାଣା ପାଇଲେ ଦୁହି ମକର ମକର ଠାନେ ଏକେ ଖାଉଥିଲୁ। ହଏ ଗୋ। ଦେଖ ତ, ଯେନ୍ ଦିନୁ ମୋର ମକର ବିହା ହେଲେ, ହଁ। ମା ଘରୁ ଶାଶ ଘରକେ ଗଲେ। ସେତ୍କି ଦିନୁ ସବୁ ଛୁଚାଟା। ଆରେ ଚନା ଘିଚି ଗଲା ଗଲେ ପରଚା କଞ୍ଚାଟା, ଇତାର ପୁଚଡ଼ି ହେଇଗଲା ନ କାଏଁ ରେ? ପୁଚଡ଼ି କେ ଗୋ, ଶୁଖବା ନି ତେଲ ଚନା ଘିଚି। ନେ ଶୁଖବା। ମୁଞ୍ଜି ଠିକ୍ ନି ଥିବା, ମୁଞ୍ଜି ଠିକ୍ ନି ଥିଲେ ନି ପୁଚଡ଼ି। ମା, ଇଟା ପହଲା ହେଇକରି ଆସିଛନ୍ ଗୋ। ଯାତ୍ରା ଦେଖି ଆଇଛୁ ନି ଗୋ? ହଏ। କାଁ ହେଲା ଯେ ଆସଲେ ଯେ ପଚରେ ଦେଖତି କେଁ ବୋଲଛେଁ? ଏ ମା, ପଚରେ ଦେଖ, କାଁ କରି ତମର ମନ ଘା ଦୁକୁର ପୁଚୁର? ହଏ, କେଭେ ନାଇଁ, କାଲେ ନି ମୋର ମକର ଦିନ ବେଲି ଆବାର କଥା, ଏତେ ନିଶା ରାତି କାଁ ହେଲା ଯେ ଆସିଛନ୍ ବୋଲଛେଁ? କାଁ କରବ? ଆଉଥୁନୁ, ଆଉଥୁନୁ ଗୋ। ସେ ଟେରେ କୁଡ଼ା ଖାଇ ନା ଟ୍ରେନ ଛୁଆ ପଞ୍ଚର। ଟେରେ ରେ, ଟେରେ ରେ, ଯେନ୍ତା ଷ୍ଟେସନ ରେ ଉତରି ଦେନୁ ରେ ବୁଆ, ହାବା ତ ଫୁସ୍। ସତେ କେଁ? ବଲା ମୁଇଁ କେନ୍ତା ରେ? ଏ କିମ୍ପା ଇବର ପୁରାକୁ ଗମନ। କୁନୁ ଆଇଛନ୍? କିମ୍ପା ଇବର ପୁରାକୁ ଗମନ ଲୋ ଦୂତୀ। ସେଥିର୍ ଲାଗି ଆଇଛେ। କହ ଧନ ମୋର କହ ଧନ। କହ ଧନ ଲୋ କହ ଧନ, ଏ କିଁ ପାଇବାର ପୁରକୁ ଗମନ, ପାଇବାର ପୁରକୁ ଗମନ ଲୋ ଝିଅ। କହ ଧନ ମୋର କହ ଧନ, କହ ଧନ ଲୋ କହ ଧନ। ଧକ୍ ଧକ୍ ଛାତି କରୁଛେ, ଦେଖିଦେଲ ମୋର ଚମକୁଛେ, ଧକ୍ ଧକ୍ ଛାତି କରୁଛେ, ଦେଖିଦେଲ ମୋର ଚମକୁଛେ। ଏ ମକର, ଜଲଦି କହ। ଆମେ ଯେ। କିଁ ପାଇବାର ପୁରକୁ ଗମନ, କିଁ ପାଇବାର ପୁରକୁ ଗମନ ଲୋ ଦୂତୀ। କହ ଧନ ମୋର କହ ଧନ, କହ ଧନ ଲୋ କହ ଧନ। କାଏଁ ବିପଦଟା ପଡଲା ଯେ ମୋର୍ ମକରକେ ଏତେ ନିଶା ରାତି ମୋର୍ ଘରକେ ଆସବାର୍‌କେ ପଡଲା ବୋଲୁଛେଁ? ଏ ମା, ବିପଦ ବୋଲେ କିଛି ନାଇଁ। ତମର ସେ ଲଟେରୀ ଫିଟିଛେ, ଗଲା ବର୍ଷେ ଯେନ୍ ଖେଲିଥିଲ କଦମ ଗଛ ତଲେ। ସତେ କେଁ? ହେଟା ଫିଟିଛେ, ଆମେ ଆନି ଦେଇଛୁଁ। ଏ କିସ ବିପତ୍ତି ପଡ଼ିଲା, ମତେ ସନ୍ଦେହ ଲାଗିଲା ମା, ମତେ ସନ୍ଦେହ ଲାଗିଲା। ଏ କିସ ବିପତ୍ତି ପଡ଼ିଲା, ମତେ ସନ୍ଦେହ ଲାଗିଲା ଲୋ, ମତେ ସନ୍ଦେହ ଲାଗିଲା। ଏ କି ପାଇଁ ତୋର ବିଚଳିତ ମନ, କି ପାଇଁ ତୋର ବିଚଳିତ ମନ ଲୋ ଦୂତୀ। କହ ଧନ ମୋର କହ ଧନ, କହ ଧନ ଲୋ କହ ଧନ। ମା, ମୋର୍ ଶାଶ୍ ନନ୍ଦର୍ ଘରେ ମତେ ବୁଡ଼ା ଡର୍ ଲାଗ୍ସି। ମା, ଆମର୍ ନନୀ ଘରେ ମତେ ଜାନି ପକାଲେ ରହି ବସି ଦିଅନ୍ ନାଇଁ ନ, ମୋର୍ ମକରକେ ପିଟି ମାରି ପକାବେ ବୋଲଛେଁ। ତମର୍ ନିନି ଅଛନ୍ ତା? ହଏ। ତମର୍ ନିନି ପରେ ଇଥର ହେଲା। କାଣା? ବିହା। ହେଟା କ୍ୟାନସେଲ ହେଇଗଲା ଗୋ। ଇସରେ, ସେ ସାମାନ ପତର ଫେର୍ ଫିରେଇ ଦେଲେ ପରେ ଇଥର। ହଏ, ଆନି ଆଇଲେ ଯାଇକରି ସବୁ ସାମାନ ପତର ଆମେ ଆନି ଆସ୍ଲୁ ଗୋ। ଖଟା ପୁନା ନେଇ ଗଲା ବୋଲେ ସାମାନକେ କାଁ କରବେ? ଅସଲି ଜିନିଷ ତ ପଲେଇ ଆଇଲା। ଏ ଶାଶୁ ନଣନ୍ଦର ଘର ଲାଗେ ମତେ ଡର ଡର ଲୋ, ଲାଗୁଛେ କେତେ ଡର। ଏ ଶାଶୁ ନଣନ୍ଦର ଘର ଲାଗେ ମତେ ଡର ଡର ଲୋ, ଲାଗୁଛେ କେତେ ଡର। ଏ କି ପାଇବାର ପୁରକୁ ଗମନ, କି ପାଇବାର ପୁରକୁ ଗମନ ଲୋ ଦୂତୀ। କହ ଧନ ମୋର କହ ଧନ, କହ ଧନ ଲୋ କହ ଧନ, କହ ଧନ। ନା ଲୋ ମକର। ମା, କାଁ ହେଲା ଯେ ଆସିଛ ଯେ କହିଦେ ତ ବୋଲେ ମୁନି ହେତା ବୋଲଛେଁ। ଯେ ମାମୁ, ସେଟା କହେମା ଭେଲ। କହିଦେ, କହିଦେ, ମିତା ମାର୍ଶାଲ ଲୋକକେ ନେଇ ଲୁକାବୁ। ହଏ, କହିଦେସି ନି ଗୋ। କହିଦେ, କହିଦେ, ତୋତେ ନେବେ ଆର୍ ଦେବେ। ହଏ, ଯେ ନା ହୋ, ମକର। ଓ, ଓ। ମା, ମୁଇଁ ତମକୁ ଗୁଟେ ଗୁପତ କଥା କହେମି ବୋଲି ଆଇଛେଁ ଭାଇ। ଗୁପତ କଥା? ହଏ। ମା, କହି ଦେଖ ତ। ରିସମି ନି ହବ ବୋଲେ କହେମି ନା ଗୋ ମାମୁ। କାଣା କେ ରିସମି ହେବେ ରେ? ମିତା ମାର୍ଶାଲ ଲୋକ ରିସମି ହେବେ? କହିଦେସି ନି ଗୋ। ହେତେ ଦିନ ଆଇଛୁ ରେ ମା, ଜଲଦି କହ ଯେ ତତେ ନେବେ ଆର୍ ଦେବେ। ଠିକ୍ କହୁଛ। ତତେ ନେବେ ଆର୍ ଦେବେ ନ। ହେ ଦୁତିକା ବଇଲେ ଶୁଣ ଲୋ ସହି। ବୋଲ ବୋଲ। ଏ ଗୁପତ କଥାଟେ କହିବି ମୁହିଁ, କହିବି ମୁହିଁ। ମା, ଗୁପତ କଥା ବୋଇଲେ ଏଇନ ବସାର ମୋର୍ କାନ୍ ତଲେ କଲେ କଲେ କରି କହ। ହଏ। ମୋର୍ ଶାଶ୍ ନନ୍ଦର୍ ଘର୍ ମତେ ବଡ଼ା ଡର ଲାଗ୍ସି। କିଛୁ ନାଇଁ ଡର, କିଛୁ ନାଇଁ ଡର। କହିଦେସି ନି ଗୋ ମାମୁ। କହିଦେ, କହିଦେ। ହେ ଦୁତିକା ବଇଲେ ଶୁଣ ଲୋ ସହି, ଗୁପତ କଥାଟେ କହିବି ମୁହିଁ, କହିବି ମୁହିଁ। ମତେ ପଠେଇଛନ୍ତି ନନ୍ଦ ନନ୍ଦନ, ଆର୍ ମତେ ପେସିଛନ୍ତି ନନ୍ଦ ନନ୍ଦନ। ମନ୍ଦାର ଫୁଲ ଦନେ ଆର୍ ବୁକା ହୁଲତି ପେସିଛନ୍। ବୁକା ହଲେ? ହଲେ ତି ହେଇଯିବା। ଆଗ ମତେ ପଠେଇଛନ୍ତି ନନ୍ଦ ନନ୍ଦନ, ତୁମ ଠାନେ ତାଙ୍କର ବଲିଛି ମନ ଯେ ପୁରୁଷ ମଧ୍ୟରେ ସାନ। ଆଗ ନନ୍ଦ ସୁତ ସଙ୍ଗେ ବିହରିବ ରଙ୍ଗେ ସଜନୀ ମୋର ମକର। ସଖିଲ ପୂର୍ବ ଭାଗ୍ୟ ତୋର ଥିଲା ଲୋ ମକର। ହେ ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁନ ପାଉଳ ଯା, ସେ ତ ବାଲୁ। ଆର ନ ଜାଣି କହ୍ନେଇ କହିଥିବେ ପୁଣି ଦୁତିକେ ମୋର ମକର। କେତେ ମନେ ନ କଲୁ ବିଚାର ରେ ସଜନୀ। ରେ ଭାଇ ଖାଇ। ମା, ମୁଇଁ କେଁ କଥା କହେବାରେ ବୋଲୁଛେଁ। ଆର୍ ଭାଇ ଖାଇକେ ମୋର ମଝା ଘର ଭିତରକେ ମୁଇଁ ଧରି ଆନୁଛେଁ। ମା, କାଲକା ଯାଇଥିଲି ହେବାଟେ ପାଏନ୍ ନେଇ ଗୋ। ଦେଖଲି ଯେ ସେ ବାବୁ ତାକର ବାଡ଼ ଦୁଆରେ ଖେଲୁଥିଲେ। ସେ ବାବୁ ତ ମତେ ମାଇଁ ବୋଲବେ। ଏନ୍ତା କଥା କାହିଁ କବେ ଯେ ଭାଇ ଖେଓଲା ଯୁଗେନ୍ ବିନସନ୍ ମାନେ ଲନ୍ ଫନେନ୍ ଭାଇ ଖାଇ, ଜାଲ ଫନେନ୍ ଭାଇ ଖାଇ, ମୋର୍ ଘରକେ ନିଶା ରାତି ଲନ୍ ଫନ୍ କଥା ଧରି କରି ଆଇଛେ। ମାଇଁ ତ ବୋଲବେ, ତମକେ କା କନିଆ ବୋଲବେ ବୋଲଛୁ ଭା? ଛି ରେ। ମାଇଁ ବୋଲବେ, ଭଞ୍ଜା ବଛରା କାଁ ହେଲା? ହେ ଟୁଣେ ବୋର ଖେବା ପୋକ ପଡ଼ବା ଦେଖୁଥ। କାଁ ହେଲା ଯେ ବୋର ଖେବା? ମିତା ମାର୍ଶାତ ଲୋକ କେନ୍ତା କଥା କହାନି ହେସି? ମିତା ମାର୍ଶାତ ଲୋକ ତମର ଲାଗି ଆମେ ଘିଚି ହଉଛୁଁ। ହଏ। ଜୀବ ଖାଇବ, ଘର ସଂସାର କରବ, ଛୁଆ ପିଲା ଦୁଇଟା ପାଇବ। ହଁ। ଛି ରେ, ମୋର କାଁଟା ଉନା କନ୍ନି କୁସନା ପଡ଼ିଛେ ଜୁନା। ତାର ବି କିଛି ଉନା ନାଇଁ। ହେଲେ କାଣା ଉନା? ଭାଇ ଖାଇ ତ ଉନା ହେଲା ଯେ ନିଶା ରାତି ମୋର ଘରକେ ଧାଇଁ ଆସେ। ଉନା ବୋଇଲେ ଜର ହଉଛେ। ଉନା ବୋଇଲେ ଜର ହଉଛେ, ତେତେଲ ଆମୁଲ ଟିକେ ଧରିକିରି ଯିବ, ଚଟେଇ ଦେବ ଯେ। ହେଟା ତୁମେ ଚଟେଇ ଦେବ। ଇଟାକେ ନେଇ ବୋଇଲା, ତୋରଟା ଛତ ନେଇ ଗଲା ନନି କାମ ଦିଏ। ଇ ଭାଇ ଖାଇ ଲନ୍ ଫନେନ୍ ଜାଲ ଫନେନ୍ ଭାଇ ଖାଇ ଟୁଣେ ପୋକ ପଡ଼ବା ବୋଲ ଖେବା। ଏ ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଅସନା କଥା କହୁଛୁ, ଅସନା କଥା କହୁଛୁ, ହୀନ ବିଚାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଆରେ ଭାଇ ଖାଇ, କେନ୍ତା ଲୋକକେ କେନ୍ତା କଥା କହୁଛୁ, ତତେ ଟିକେ ସରମ ଲାଗବାର କଥା। ଏଟା କେନ୍ତା ସରମ ନା ଗୋ ମୋର? ଇ ଚଲିଛେ ଝକା ଝକ ନି ଗୋ ମାମୁ। ଇ ଭାଇ ଖାଇ ଜାଲ ଫନେ ଲନ୍ ଫନେ ଭାଇ ଖାଇ ଯେ ସବକେ ଶିଖାମି ବଲବା ଯେ ହେବା କେଁ? କେତେ ବିଲ୍ଡିଂ ବନେଇଛେ କହିଦେ। ହେ ମୁଝେ ବଡ଼ ଘର ବହୁତ ଜାଣିଛୁ, ଜାଣି ଜାଣିକି ଗଞ୍ଜଣା ଦେଉଛୁ। ଏ ମୁଝେ ବଡ଼ ଘର ବହୁତ ଜାଣିଛୁ, ଜାଣି ଜାଣିକି ଗଞ୍ଜଣା ଦେଉଛୁ। କୃଷ୍ଣ ଯେ ଭଣଜା ମୋର, କୃଷ୍ଣ ଯେ ଭଣଜା ମୋର, ରୂପର ଶିରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଏ ଭାଇ ଖାଇ, କାଣା କହୁଛୁ ଯେ ତୁଇ ନିଜେ ଜାନି ପାରୁଛୁ? ଆଗୋ, ହେଟା କେ କହୁନା ଆଗୋ? ତତେ ଟିକେ ସରମ ଲାଗବାର କଥା। କହୁଛୁ ଯେପରି କଥା ଭାବି ଦେଖ ଥରେ। ଉପରେ ପଡ଼ିବ ଗୁରି ବାଟରେ ଘାଟରେ। ଏ କହୁଛୁ ଯେପରି କଥା ଭାବି ଦେଖ ଥରେ। ଉପରେ ପଡ଼ିବ ଗୁରି ବାଟରେ ଘାଟରେ। କହିବୁନି କେବେ ଆଉ, କହିବୁନି କେବେ ଆଉ ନିର ଏପରି। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଆମର ଏଇଟା ଭାଇ ଖାଇ କୁଟକୁଟା କରବା। ଲେଡ଼ାମା ଧରି କରି ଭାଇ ଖାଇ। ନାଲୁ ମକର। ଓ! ମା, ସତ। କ୍ୟା ହେଲା? ଆମ ନନୀ ଲୋ। ମା ଆସୁଥିବେ ନ? ତମ ନନୀ ଅଛନ୍ ତେ। ଅଏ? ଯେ ନାଗ ମାମୁ। ଓ, ଫେର୍ ପଲେଇ ଆଲା ରେ ଛାର୍ ରେ। ହେନ୍ତା। ମା, ତମ ନନୀକେ ମତେ ବଡ଼ା ଡର ଲାଗ୍ସି ମକର। କାଣା କେ ଡରସୁ? ତାକର ସେଟାକେ। ସେ ବେଲେ ହେନ୍ତା ଥିଲା, ଏବେ ଯେନ୍ତା ଖଟି ଗଲା। ତାକର ଲେଞ୍ଜକେ ଡରସି ମା, ମୁଇଁ ଲେଞ୍ଜ ଛିଡ଼ି। ଯେନ୍ତା ନାକ୍ କାନ୍ ଫୁଡ଼େ। ମାମୁ ଗୋ। ମା ଗୋ, ବନେ ଅଛୁ। ଯେ ମାମୁ ଗୋ। ଓ। ମା, ମୋର୍ ବହୁକେ ଦେଖଲ କେଁ ବୋଲୁଛେଁ? ତମର ବହୁ? ହଏ ଗୋ। ତମର ବହୁ ତ ତମର ବହୁ, ମୁଇଁ ତାର ସେଟା ବି ନି ଦେଖବା। ସେଟା ବୋଲେ କାଣା ଗୋ? ତାର ଦୁଇ ଅଙ୍ଗୁଲିଆ। ଦୁଇ ଅଙ୍ଗୁଲିଆ ବୋଇଲେ? ତାର ଫଟୋ ଗୋ ସେ ପାସପୋର୍ଟ ସାଇଜ। ଛୋଟଟା? ନାଇଁ ଦେଖି। ତାର ସେ ଚାର ଅଙ୍ଗୁଲିଆ ଗଲେ ନାଇଁ। ଇ ଚାର ଅଙ୍ଗୁଲିଆ ବୋଲେ ଫେର୍ କେନ୍ଟେ? Vote photo. ହେଟା ବି ନାଇଁ। ତାର ସେ ଲମ୍ହାଟା ବି ନାଇଁ। ମା ଗୋ, ଲମ୍ହାଟା ବୋଲେ ଫେର୍ କାଣା? ଆଧାର କାର୍ଡ। ନା ରେ ରେଖା, ତେ କିଛି ନି ଦେଖି। ନାଇଁ ଗୋ ମା। ଦେଖିଥିଲେ ବି ତୁଇ ନାଇଁ, ତୋର ମୁଡ୍ ଖାଇମି, ତୁଇ ମୋର ଗୋଡ଼ ଖାଇବୁ ଯେ ବି ଦେଖିଥିମି ବୋଲେ। ମାମୁଁ ଗୋ। ତୋର ରାଗ ଫୁଟବା, ମୋର ଆଁଠୁ ଫୁଟବା, ମୁଇଁ ଠକବାନି। ତୋର ରାଗ ଫୁଟବା ଆର୍ ଶୁଆ। ନାଇଁ ଗୋ ମା, ମୁଇଁ ନାଇଁ ଦେଖି ବୁଝେ। ଏ ବହୁ କାହିଁ ଗଲା ନ ଗୋ, କହି ଦିଅ ନ। ମାମୁଁ ଗୋ, ମା କହିଦେଲାନି ହେତା କେଁ ଗୋ? ନାଇଁ ବଇନି, ନାଇଁ ବଇନି। ଏ ବହୁ କାହିଁ ଗଲା ନ ଗୋ, କହି ଦିଅ ନ। ଲାଗେ ଡର, ଲାଗେ ଡର, ଲାଗେ ଡର ମାମୁଁ କହ ତ ସତେ, ଲାଗେ ଡର ମାମୁଁ କହ ତ ସତେ, ବହୁ ମୋର ଘରେ ନେଇନ, ନେଇନ, ନେଇନ। ଅଲେଖ। ଏ ବହୁ କାହିଁ ଗଲା ନ ଗୋ, କହି ଦିଅ ନ। ଏ ବହୁ କାହିଁ ଗଲା ନ ଗୋ, କହି ଦିଅ ନ। ମାମୁଁ ଗୋ। କେନ୍ତା ରେ ତୋରଟା ଦୁଇଥର ଆଜ୍ ଫୁଲ୍ ପଡଲା ଯେ? ଏ ବହୁ ମୋର ନିଆଲି କାହିଁ ଗଲା ବୁଲି, କେ ଦେଖିଅଛ କହ। ଏ ଘର ଦୁଆର ଛାଡ଼ି ଟୁକେଲ ମାନଙ୍କର ସାଙ୍ଗେ ହେଉଥିସି ଗହ। ଏ ହେ! ଏ ବହୁ ମୋର ନିଆଲି କାହିଁ ଗଲା ବୁଲି, କେ ଦେଖିଅଛ କହ। ଏ ଘର ଦୁଆର ଛାଡ଼ି ଟୁକେଲ ମାନଙ୍କର ସାଙ୍ଗେ ହେଉଥିସି ଗହ ଗହ। ମାମୁଁ ଗୋ। ସିନା ଘରେ ପିଲାରେ ମତେ ଲାଗୁଛେ ଡର। ଲାଗେ ଡର, ଲାଗେ ଡର ମାମୁଁ କହ ତ ସତେ, ଲାଗେ ଡର ମାମୁଁ କହ ତ ସତେ, ବହୁ ମୋର ଘରେ ନେଇନ, ନେଇନ, ନେଇନ। ତୋରଟା ହଉଛେ ତାଲି। ତୁଇ କେରେ ହେଇଦେଲୁ ନ? ରୋଇଖିଆ ଡବକି ମରୁଛେଁ ବୋ। ଜୀବନ ନି ଥେନ ସକାଲ ପୁଆ ଯେ। କାହାକେ? ତ। ଏ କେସ୍ କୋଟେ ମୁଇଁ ପହ୍ଲା ପିଟି ଦେସି ଗୋ। ଏ ବହୁ କାହିଁ ଗଲା ନ ଗୋ, କହି ଦିଅ ନ। ଏ ବହୁ କାହିଁ ଗଲା ନ ଗୋ, କହି ଦିଅ ନ। ଯେ ମାମୁଁ ଗୋ, ଡାକ ଦେଲେ ଶୁନବେ? ଏ ମା, ଡାକି ଦେ, ଡାକି ଦେ, ଡାକି ଦେ। ନା ଗୋ, ଶୁନବେ ତ? ବାଧ୍ୟ ଶୁନବେ। ସତେ ବଲସନ୍? ବିଦ୍ୟାଳୟ। ଯେ ନାଲୋ ବହୁ। କେଛେ ଗୋ ଶୁନଲେ? ନା ରେ। ଏନ୍ତା ବତରେ ଡାକଲେ ଶୁନବେ? ବୋଲେ କେନ୍ତା ଡାକଲେ ଶୁନବେ ମାମୁଁ? କଣ୍ଠ କେତେ ପ୍ରକାର ଅଛେ ଜାନିଛୁ? ମା ଗୋ, କଣ୍ଠ ବି କେତେ ପ୍ରକାର ଅଛେ। ହଁ, ହଁ। ବୋଲେ କେତେ ପ୍ରକାର ଅଛେ? କଣ୍ଠ ହଉଛେ ଦୁଇ ପ୍ରକାର। ନା ଗୋ, କେନ୍ କେନ୍ଟା? ଗୁଟେ ହଉଛେ ମାଧୁର୍ଯ୍ୟ କଣ୍ଠ। ଆର୍ ମୁଇଁ ଇହାଦେ ଯେନ୍ ଡାକଲି? ଇଟା ହଉଛେ ମଲ କଣ୍ଠ। ଗାଡ଼ସା ବନା ଯାଇଛେ। ଚେୟାରମେନ୍ ଠେ କି ଡାକଲୁ କି ନି? ହେଥିର୍ ଲାଗି ନି ଶୁନଲେ। ମାଧୁର୍ଯ୍ୟ କଣ୍ଠ ହେଲା ଟିକେ ହକ୍ ହକ୍ ହେଇକି। ଓଏ। ଯେ ନାଲୋ ବହୁ। ବାରିଆଡ଼େ ଶୁଇଥାଉ, ଶୁଇଥାଉ। ଯେନ୍ ଶୀତ୍ ଲାଗୁଛେ, ବାରିଆଡ଼େ କିଏ ଶୁଇବାରେ ରଇଖିଆ? ହାୟ ଲାଗ୍ବା। ଏ ଉଇ ମା। ଆଚ୍ଛା ରେ ମୋର ଚକଲା ଚୁମାଟେ ଦେଲା। କିଏ ରେ, କିଏ ରେ? ଘାଟି ହଉଛେ ଇ ଭେଡ଼ିଆ। ଇ ମଲମଲିଆ ସମ୍ବଲପୁରିଆ ଗୋ, ଇ ମଲମଲିଆ ସମ୍ବଲପୁରିଆ। ପଦମପୁରିଆ ବୋଲବୁ, ପଦମପୁରିଆ ବୋଲବୁ, ଆଲା ବେଲୁ ଘାଟି ହଉଛେ। ପଦମପୁରିଆ ବୋଲବି ନାଇଁ କେଁ? ଏ ଉଇ ମା, ଉଇ ମା, ମତେ ଚକରି ଚୁମାଟେ ଦେଲା। ଇ ମଲମଲିଆ ପଦମପୁରିଆ ଗୋ, ଇ ମଲମଲିଆ ପଦମପୁରିଆ। କାଣା କହେମି ଗୋ ମାମୁ, କାଣା କହେମି ଗୋ ପିଲା, କାଣା କହେମି ଗୋ ମାମୁ, କାଣା କହେମି ଗୋ ପିଲା। ମା, ମା, ମତେ ଚକଲା ଚୁମାଟେ ଦେଲା। ଇ ମଲମଲିଆ ସମ୍ବଲପୁରିଆ ଗୋ, ଇ ମଲମଲିଆ ପଦମପୁରିଆ। ଇଏ ରେ ନରସିଂହ ମିଶ୍ରର କୁକୁରା ଫାରମ। ହଁ, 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 ହଁ। ନରସିଂହ ମିଶ୍ରର କୁକୁରା ଫାରମ। ହଁ। ଅଣ୍ଡା ଖାଇବ ଗରମ ଗରମ। ମାଛ୍ ଖାଇବ ପିସ୍। ସତେ କେଁ? ଏନ୍ତା ବାଣି ଦେଖଲେ ମୁଇଁ ମାରତି ଗୁଟେ କିସ୍। ମୁଇଁ କିରାନୀ ହେତନ ଗାର୍ଡ। ଓ ମାଇ ଗଡ୍, ବାରିଆଡ଼େ ପୋକ ଖଟ ବଲ। ଏ, ବହୁତ ତେନେ। ଦେଖିଲୁ, ପଦମପୁରିଆ ବୋଇଲୁ ଯେ ଝଡ଼ି ପଡ଼ଲା ପାରେ। ମା, ରସିଆ ମାନେ ଅଛନ୍ ଗୋ ମା। ମଲି ଫୁଲ କଢ଼ଟେ। ଏ ମଲି ଫୁଲ କଢ଼ଟେ। କା ଡୁଙ୍ଗା ଡୁଙ୍ଗି ହେସୁ ବାଣୀ, ଆକାଶବାଣୀ ଡରଟେ। ଏ ମାମୁ ଗୋ, ଏସେନ୍ ଡାକଲେ ଶୁନବେ। ଗାଡ଼ିକେ ଟେସନ ଲାଗଲା। ଲାଗଲା ନାଇଁ କେଁ? ଏତ୍କି ଦି ଥଉ ନା। ଯେ ନା ଲୋ ବହୁ। ନା ଲୋ। ଏ ମା, ମୁଇଁ ମହୁବାଲି କେଁ ବୋଲୁଥିଲି? କିଏ ସେଇଟା? ଆମ ନନୀ ଏ। ଲୁକର ମୁହେଁ ସିତଲିଆ ଆସି ତୁମର ଆଖି ସିତଲିଆ ହେଲା ନା ବୋଲଛି। ବୁଆ, ତମର ନିନିକେ ପରେ ଛୁଆ ହେଇଥିଲା? ନାରେ ରଇଖା, କାଁ ହେଇଥିଲା? ଛୁଆ ହେଇଥିଲା ପରେ? ବୋଲେ ମୁଇଁ ସବୁଦିନ ଛୁଆ ଥିତି ନା ବଡ଼ ନାଇଁ ହେତି ନା। ତୁଇ କାଣା ଖାଉଛୁ ଗୋ ମା, ଏନ୍ତା ବଢୁଛୁ ଯେ ଏଭେ? ଏଭେ କାଣା ଖାଉଛୁ ବୋଲଛ? ହଏ। ଭିଟାମିନ୍। ବିଟାଙ୍ଗି? ଏକ ଆଡ଼ସୁଆ ଭିଟାମିନ୍। ବିଟାଙ୍ଗି? ନାଇଁ ଗୋ, ଭିଟାମିନ୍। ଓହୋ, ଭିଟାମିନ୍। ହଏ ଗୋ। ମୁଇଁ ଯେ ବିଟାଙ୍ଗି ଖାଉଛେ କାଁ ରେ, ଏନ୍ତା ବଢୁଛେ ଯେ। ମନେ ଦେଇଛୁ। ନା ଲୋ ବହୁ। କୁହ ବା। ଏ, ଆମର୍ ଘରକେ କିଏ ଗୁଟେ ଆଇଛେ ବୋଲଛେ ଲୋ? ଆମର୍ ଘରକେ କିଏ ଗୁଟେ ଆଇଛେ? ହଁ। କିଏ ନେ, କିଏ ନେ ତ? କିଏ ନି ଆସି? କିଏ ନି? ଇ ଦେଖିଥିଲେ ବି ଠକସୁ ଆର୍ କିଏ ହେଇଛି, କିଏ ନି ଆସି? ଜନି ଆବାର କିଏ? ନା ଲୋ ବହୁ। କୁହ ବା। ମା, ସତ୍ କହିଲ, କିଏ ଆଇଛେ ଯେ? ମା, କେ ଆସିଛନ୍ ଜାନିଛ? କିଏ ଲୋ? ସେ ଗୋପପୁରର ଆମର ଦୂତୀ ମକର ନାଇଁ କେଁ ଲୋ? ହଏ। ମା, ସେମାନେ ଆସିଥିଲେ ଯେ ତାକର୍ ସାଙ୍ଗେ ଦୁଃଖ ସୁଖର ପାଞ୍ଚ ପଦ କଥା ହେଇ। ମାମୁଁ ଗୋ, ମୋର୍ ଦୂତୀ ମକର ଆଇଛନ୍। ଏ, 13 ବଜେ ନୁ ଆଇଲେ ନ। ଯେ ଭାଇ ଖେଇ ଏତ୍କି ରାତି ଆମର କେହି ଆଇଛେ ଗୋ? ଏ, ଦୁହେ ଆଇଛନ୍, ତୁମର ସେ ରାମକର ପିଟିଲେ ଆର୍ ଫେର୍ କୁଦେଇଛେ। ବା, ପିଟିଲେ ଫେର୍ କୁଦେଇଛନ୍? ଫେର୍ ପଛେ ପଛେ କୁଦେଇ ଛାଡ଼େ ନାଇଁ, ବେଟିକେ ଯାହିଁ ଯିବୁ ବୋଲେ ତୋର ପଛେ ପଛେ ଯିମି ନ ବୋଲତା। ସତେ ବଲସ। ନା ଲୋ ବହୁ। ବହୁ। ଏ କିର ସେ ଅଛନ୍ ଲୋ? ମା, ତମକେ ଡରିକରି ଲୁକି ଦେଇଛନ୍। କେନ୍ତା କରବା ଯେ ଆଜ୍ ଗେରଫେଇଛେ ତ ବୁଆ। ଯେ ଡାକ ଦେଲା ସୁର। ହଏ, ଡାକି ଦିଅ। ଯେ ନା ହୋ, ଦୂତୀ ମକର। କେନ୍ତା କରି ଶୁନବେ? ଏନ୍ତା ବଦରା ଡାକଲେ ଶୁନବେ କେଁ? ମିତା ମାର୍ଶାଲ ଲୋକେ କେନ୍ ମାନ୍ୟ ଦାନ୍ୟ ଧରିକି ଡାକରେ ବେଡ଼ି କିଛି ନେ ସୋର ପାଲ ମା ପର। ସତେ କେଁ? ହଏ। ଯେ ନା ହୋ, ଢେକି ମୁଡ଼ାନ ଦୂତୀ ମକର। ଓ ମାଇ ଗଡ୍। ସତେ କେନ୍ତା ଲାଗଲା ରହି? ଶୀତଲି। ଶୀତଲି ସମି ଯାଇଥିଲା ନୁ ଇଆଡ଼ୁ। ମେଢ଼ି ମାର୍ ଜାନିଛି। ମେଢ଼ି ମାର୍ ପୁଟ୍ କରସି। ହଏ। ଆର୍ ଗରମ ମାର୍ ଦେଖିଛୁ ପଟ୍ ପଟ୍ କରବା ପୁରା। ଗଡ଼ସୁଆ। ନା ହୋ ମକର। ଏ ତମକେ ଉଲକି ଟେ ହଉଛେ। ଏ ମୁଇଁ ଖୁତେଇଛେଁ। ଉଲ୍ଦି ହଉଛେଁ ବୋଇଲୁ ଯେ ପଡ଼ି ଯିବୁ ଛୁଆ। ଉଲ୍ଦି ହଉଛେଁ ବନି ହେ। କାଁ ସେ କାଁ ବୋଇଲା? ହେତି ଲାଗି କହେସି, କାନା ଯୋଡ଼ା ତେଲ୍ ଦେଇ ହବ ବୋଲି ଗଡ଼ସୁଆ। କାନେ ଦେବୁ ଯେ ଆର୍ଥିଂ ପାଇବା କା ନଖ ମୁଡ଼ି ଦେଲେ ସଲ୍ ସଲ୍ ଘିଚସି କି ନି? ଏ ଜୁହାର ଚଲିବ ନାହିଁ। ଏ ଟାଉନର ଜୁହାର ଚଲବା। ଇ ଦିଦି ତ ଗାଁ ଗହଲି। ଚିକଲି ନା ମୁଇଁ ଖଟୁଛେଁ, ଗହଲିଟା ଲାଗି। ଛତିଶଗଡ଼ର ଜୁହାର ନି ଚଲେ ଇନେ। ବଡ଼ ମହଲରଟା କର। ଆମର ଏ ପଦମପୁରରଟା ଇ ବିବିରି ଗହଲି ତି ଖଟଲା ନା, ତୋର ସେଟା ଲାଗୁ। କାଣା ଲାଗ୍ବା? ତୋର ଆଖ୍ ପଲଟ। ଆଖ୍ ପଲଟ ବୋଲେ କାଣା ରହିଛା? ଆଖ୍ ପଲଟ ବୋଲେ ଏନ୍ତା। ଆର୍ ଏନ୍ତା ହେଲେ ପଛ୍ ପଲଟ। ଓ ବୋଲେ ସିଧା ହେଲେ ଯାକି। ହଁ, ଛାତ। ମକସୁର ଜୁଆଁକେ କଥା କହି ପାରବ ବୋଲଛ। ଲାମ ଛାତ। ହଁ, ପେଟି ଲାଗିଯିବ। ମା, ମୋର୍ ରାନୀ, ପେଟି ଲାଗିଯିବ। ଏ ଭଲେ ଥ, ତଲେ ଥ, ନୂଆ ବନ୍ଧରେ କୁଇଁ। ଆରୁ ବାବୁ ହେବା କି ନନୀ ହେବା ଯେ ବାବୁ ଗୁଟେ ହେଲେ ବନେ ହେତା, ନନୀ ଗୁଟେ ଆନିଛନ୍। ନନୀ ଗୁଟେ ହେଇଛେ, ବାବୁ ଗୁଟେ ହଉ। ମାମୁଁ କରବେ ପାଇ ଉଠ। ଉଠ, ଉଠ। ଭଞ୍ଜା ଭାଞ୍ଜି ବୋଲବୁ ରେ ଗାଡ଼ ଶୁଆ, ଏନ୍ତା କଥା ନି କହେବୁ। ଯେତେ ପାପ କରୁଛୁ ପୁଣ୍ୟ ହେବା ବୋଲ। ବୋଝି ସେଟା ସମାନ ଟା। ପାତାଲ ସରି ଯିବୁ। ତମର ଏଲା ମୁକର ବି ହେଇଛନ୍ ଭାଇ, ଲମିଛନ୍। ହଁ, କେନ ସେ ଅଛନ୍? ହେ ଲଗେ ଆଛନ୍ ନା ହୋ। ଯେ ନା ଗୋ ଉଧର ବାପା। ଯେ ନା ଗୋ ଉଧର ବାପା। ଇଟା କେନ୍ତା ହେଇଛେ ବୋଲଛେ? ରାତି ବେଲେ ମନେ ଥିଲେ ତମକୁ ଦେଖିଲେ କେନ୍ତା ହଉଛନ୍, ମୁଇଁ କ୍ୟା କରିବି? ଇଥର ପୋଲିଓ ନ ହେଇ ଦେଇକରି ଆନିଛ ପରେ। ପୋଲିଓ ନ ଦେଲା ହୁଆଲ? ଓଏ। ବା କେନ୍ତା ସେନ୍ତା ହଉଛନ୍? ଆଗୋ, ମକର ଘରେ ମାନ୍ୟ କରବେ। କାଁ କରବେ, କାଁ କରବେ? ମକର। କାଁ କରବେ? ତମକୁ ମାନ୍ୟ କରବେ। ମାନ୍ୟ କରବେ। ଯେ ନା ଗୋ ଉଧର ବାପା। ଆଗୋ, ମୁଡ଼ିଆଟେ ମାରୁଛେଁ ଦେଖ। ଭଲେ ଥ, ତଲେ ଥ, କୁଲିଆ ଡେଗଲା ଘାଇ, ଲାଖ ଲାଖ ଟଙ୍କା ଦେଇକରି ବିହା କରିତିନି ରେ, ତୋର ଘାଁତାକେ ଦେଲୁ ଖାଇ। ନି ମରି ଗୋ, ଜିଛେ, ତାକେ ଡିଭୋର୍ସ ଦେଇଦେଲି। ଅନିତ୍ୟ ସଂସାର ମାୟା ଖେଳ ଘର, କେହି ନୁହଇ କାହାର। ଆର୍ ପାପ ପୁଣ୍ୟ କିଛି ବିଚାର ନ କରି ଆସିଛ ଦୂତୀ ମକର। ଆରେ ପାପ ପୁଣ୍ୟ ବୋଲି ଦୁଇଟି ଅକ୍ଷର, ଆଗ ପଛ ନାଇଁ ଭାବୁ। ଏ ମାୟା ସଂସାର କେ ନୁହେଁ କାହାର, ଏ ଭାଇ ଖାଇ କେତେ ଦିନ ଥିବୁ। ସବୁଦିନ ଜିଇଥିବା। ମୁଇଁ କାଁ ହେମି ଯେ ନା ଗୋ? ତୁଳସୀ ରାମରେ ତୁଳସୀ ଦାସ ପ୍ରମାଣ ଦେଇଛନ୍। କ୍ୟା ବୋଲି? ରାମ भयो भैया ଶ୍ୟାମ ଭଜो। ହଁ। सकल पाप तुम्हारी हृदय तेजो। ହେଲା। कोटि यज्ञ करो, कोटि तीर्थ करो, बेकार राम नाम के हृदय धरो। ମଲା ବେଲକେ ଭଗବାନର ନାମକେ ଜପବାର କଥା। ମଲା ବେଲକେ ଭାଇ ଖାଇ କେନର ପିଲା, କେନର ଟୁକେଲ, କାହାନୁ 10 ଟଙ୍କା, କାହାନୁ ଚଉଲଡ଼େ, କାହାନୁ ମୁଗ୍ ଦୁରା କରି କୁଟୁମ ପୁଷୁଛେ। ବହୁ ସଉତନ ଦାରନ ଜେଠନ ଭାବ ନାତନ ଟଢ଼େଇ ପେତନ ଲଗା ଲୁତ୍ରି କୁଟନ ମୁତ୍ରି ଚୁନ୍ନି ବାହୁ। ଇନର କଥା ସେନ କହୁ ଭାଇ ଖାଇ। ସୁରସୁତର ଭି ନାଇଁ ପେତା। କାଲି ଟୋକମେନ୍ ଦେଖେଇ ଯୋ ଆମର ଗାଁ ସିଲିଲ ବ୍ଲକ ଥି। ଆମର କାଏଁ ଗଲା? ତାର ଦେହ ଠିକ ନାଇଁ ନ। ହଏ। ସଜିଆ ଲୋକ ବି। ଦୂତୀ ମୁଖେ ନ ମାଣେ ଲାଜ। ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଣେ ଲାଜ। ପଲାରେ ଅସତୀ କହୁ ତୁ ଅନୀତି, ପଲାରେ ଅସତୀ କହୁ ତୁ ଅନୀତି, ଭଣଜା ହେବେ ସେ ନନ୍ଦ ତନୟ। ଦୂତୀ ମୁଖେ ନ ମାଣେ ଲାଜ। ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଣେ ଲାଜ। ଅଗସ୍ତିଙ୍କ ତାତ ଘେନି ମୁଁ ଗଲି। ସାତ ତାତ ସୁତା ପାଶେ ମିଲିଲି। ଅଗସ୍ତିଙ୍କ ତାତ ଘେନି ମୁଁ ଗଲି। ସାତ ତାତ ସୁତା ପାଶେ ମିଲିଲି। 11ରେ ବଡ଼ ଆନନ୍ଦେ ସଦନ। 11ରେ ବଡ଼ ଆନନ୍ଦେ। ଅଗସ୍ତିଙ୍କ ତାତ ଘେନି ମୁଁ ଗଲି, ସାତ ତାତ ସୂତା ପାଶେ ମିଲିଲି। ଅଗସ୍ତିଙ୍କ ତାତ ହେଲା ଯେ କୁମ୍ଭ ଋଷି, ସାତ ତାତ ହେଲା ଯେ ଶ୍ରୁୟ, ଶ୍ରୁୟଙ୍କ ସୂତା ହେଲା ଯେ ଯମୁନା। ସେହି କୁମ୍ଭ ଘରେ ଯମୁନା କୂଲେ ମୁଇଁ ପ୍ରବେଶ ହେଲି। ହଁ, ହଁ। 11 ଯେ ହେଲା, ହଁ। ମେଷ, ବୃଷ, ମିଥୁନ, କର୍କଟ, ତୁଳା, ବିଛା। ବଏଲ। ଏହିପରି 11 ନମ୍ବରରେ ପଡ଼୍ସି, 11 ନମ୍ବରରେ ପଡ଼୍ସି ସେ କୁମ୍ଭ ରାଶି। ହଁ, ହଁ। ସେହି କୁମ୍ଭରେ ମୁଁ ପାଣି ଧରିକିରି ଆସଲା ବେଲେ ଦେଖିଲି ଯେ ବାବୁ, ଛୋଟ୍ଟେ ଥିଲେ, ଆଜି ଏତେ ବଡ଼ ହେଇଗଲେ। ଏ ମା, ସବୁଦିନ ଛୋଟ। ସେ ବାବୁ ତ ବଚ୍ ଖାଇଲା, ଗଛ୍ ଏନ୍ତା ବଢୁଛେ, ବେଙ୍ଗ ଖାଇକିରି ଡେଙ୍ଗ ହେଉଛେ। ହଁ। ତମେ ଗୁଟକି ଖେଲ, କୁଟକି ହେଲ। ହଏ। ତମର ନନୀ ଯେ ଖିରି ପିଇକି ଚିରି ହଉଛେ। ଷଢ଼ ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ଷଢ଼ ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ତ୍ରିବିକ୍ରମ ଠାଣି ତ୍ରିଭଙ୍ଗୀ ଚାହାଣି, ତ୍ରିବିକ୍ରମ ଠାଣି ତ୍ରିଭଙ୍ଗୀ ଚାହାଣି, ତ୍ରିଲୋକ୍ୟକୁ ଜିଣି ଦିଶେ ତାର ତେଜ। ଦୁତି ମୁଖେ ନ ମାରେ ଲାଜ। ଫେରି ଯା, ଫେରି ଯା, କହୁଛି ଆଜ। ଦୁତି ମୁଖେ ନ ମାରେ ଲାଜ। ନନୀଲୋ। ହଁ। ଷଢ଼ ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ହଁ। ଷଢ଼ ନୟନ ହେଲା ଯେ, ହଏ। ଗାଏର୍ ଯୁଡ଼େ। ଦୁଇ। ସେ ବାଛୁରୀର୍ ଯୁଡ଼େ। ଚାର। ସେ ବାବୁର୍ ଯୁଡ଼େ। ଛଅ। ଏହିପରି ଛଅଟା ଆଖି ଗଲା। ଆହା। ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ହଏ। ନନୀ। ଓ। ଗାଏର୍ ଗୁଟେ ମୁହଁ। ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ହଏଲୋ। ଦଶ ଚରଣ ହେଲା ଯେ। ହଁ। ନନୀଲୋ। ହଁ। ଗାଏର୍ ଚାରଟା ଗୋଡ଼। ଚାର। ସେ ବାଛୁରୀର୍ ଚାରଟା ଗୋଡ଼। ଆଠ। ସେ ବାବୁର୍ ଯୁଡ଼େ ଗୋଡ଼। ଦୁଇ, 10। ଏହିପରି ଦଶ ଚରଣ ଗଲା। ବେନି ଭୁଜ ମୁଖ ଚାରିଟି ବଦନ। ହଁ, ହଁ। ନନୀ। ହଁ। ଗାଏର୍ ଗୁଟେ ମୁହଁ। ଏକ। ସେ ବାଛୁରୀର୍ ଗୁଟେ ମୁହଁ। ଦୁଇ। ସେ ବାବୁର୍ ଗୁଟେ ମୁହଁ। ତିନି। ବେନି ଭୁଜ ବେଲେ ବାବୁର୍ ଦୁହି ହାତେ। ହଁ, ହଁ। ଯେତେବେଲେ ଗୁର ଧୁଥୁସନ୍, ହଁ। ସେ ଠେକିକେ ଚେପେ କରି ତାକର୍ ଗୁଡ଼େ। ହଁ। ସେ ଠେକିର୍ ଗୁଟେ ମୁହଁ। ଚାର। ସେ ଠେକିନୁ ଯେତେବେଲେ ଫେଣଟା ଉଛୁଲି କରି ତଲେ ପଡ଼ିଥିସି, ଇ ତିନି ପୁରକେ ଜିଣି କରି ସୁନ୍ଦର ଦେଖା ଯାଉଥିସି। ସେ ବାବୁ ତ ମତେ ମାଇଁ ବଲବେ, ଏନ୍ତା କଥା କାହିଁ କରେ ଭାଇ ଖେ ଓଲା ଯୁଗେନ ବିନସରମେନ ମୋର୍ ଘରକେ ନିଶା ରାତି ଲନପନ କଥା ଧରି କରି ଆଇଛେ। ତମର ଆଡ଼େ ଚଲୁଥିବା। ସେମାନେ ତ ତାଙ୍କର ନିଜର ହଏ। ନାରେ ଗାଡ଼ୁଆ, ହେଥିର୍ ଲାଗି ରେ ଶଳା ମେସିନ୍ ଯୁଗ ଯାଉଥିଲୁ କେଁ? ହାଁ? ରୋଇ ଖିଆ, ଡବକି ମରୁଛେ। ଆମର ଆଡ଼େ ଭଞ୍ଜା ମାନକେ ଦେଖଲେ ଘରକେ ଡାକି ନେସନ୍, ଥାଲି ନେ ଠିଆ କରିଦେସନ୍, ପାହା ଧୁଇକରି ପାଏନ୍ ପିଇଲେ ଲୋକ୍ ତରି ଯାଏସନ୍। ଇ ଭାଇ ଖେର୍ ଦେଇଛେ ଭରିଛେ ଯେ, ସବକେ ଶିକାମି ବଲବା ଯେ ହେବା କେଁ? ଇଟା ତ ମୋର୍ ବେପାର ହେ ନା ଗୋ ମାମୁ। ଇ ବେପାର ଭାଇ ଖାଇ ତ ବୁଡ଼ି ଗଲା ବଲେ ଦିନ ଦୁଇପହର ଭାଗି ପଟ ପଟ ଭୁକେ ମରବା। ଅବନାକୁ ଧରୁଛି ତରା, ଅବନା ନାଇଁ ହୁଆ ଏଥର। ଅବନାକୁ ଧରୁଛି ତରା, ଅବନା ନାଇଁ ହୁଆ ଏଥର। ଅବୋଧ ଜନକୁ ବଧ କରିବାକୁ, ଅବୋଧ ଜନକୁ ବଧ କରିବାକୁ, ଅଧମ ଜୟଦେବର ବିନୟ। ଦୁତି ମୁଖେ ନ ମାରେ ଲାଜ। ଫେରି ଯା, ଫେରି ଯା, କହୁଛି ଆଜ। ଦୁତି ମୁଖେ ନ ମାରେ ଲାଜ। ଏଥର। ହଁ। ଅବନା ବୋଇଲେ କି ବୀଣା ମାତ୍ରା, ମା, ମୁଇଁ ତୁମର ଚରଣ ଧରିକରି ତମକୁ ଜୁହାର କରି କରି କହୁଛେଁ। ସେ ବାବୁ ତ ମତେ ମାଇଁ ବଲବେ, ଏନ୍ତା କଥା କାହିଁ କହେବେ? ଆମେ ନାଇଁ ଯାଉନ, ତୁମେ ଯ, ଯ ନ। ମାମୁ। ପାରେ ଚାଲ। ପାରେ ଚାଲ, ସେ ପିଲାର କିଛି ଅଭାବ ନାଇଁ। କେତେ ଧାନ ଅଭାବ ହେଲା ବେଲକେ ରାତି ଏଇଛନ୍। ତମେ ସୁଖେ ଖାଇବ, ତମର ଲାଗି ଆମେ ସତେ କେନେ ସେ ପିଲା ମନ କରୁଛେ ରେ। ରେ ଆମେ ହେଲେ କେନା ପସନ୍ଦ କରୁଛୁଁ। ଅଗରିଲା ପୋଲାକେ କେନେ ଖୁଚା ଦେମି ଯେ ସବୁଆଡ଼େ ବଙ୍କି ମାରବା, ଉଷୋ ମାରି ମାରି। ସତ୍ କଥା ହେ। ହଁ, ବଡ଼ ସୁଖେ ଖାଇବ ରେ ମା। ସେ ପିଲାର କିଛି ଅଭାବ ନାଇଁ, ଏଥର 25 ଏକର ଜମିନ ଚାଷ କରିଛେ। କେତେ ଧାନ ପାଇଛନ୍ ଯେ କହିଦେ। ବସ୍ତେ ପାଇଛେ। ହେଟା ତୁମେ ଭୋଗ କରବ। ଆର୍ ବିଲ୍ଡିଂ କେତେଟା ବନେଇଛନ୍? ତିନ୍ ବିଲ୍ଡିଂ ଅଛେ, ତିନ୍ ବିଲ୍ଡିଂ ଅଛେ। ତମେ ଘରୁ ଘଟାକେ ନାଇଁ ବାହାର, ଘରେ ଲାଟ୍ରିନ୍ ଅଛେ, ବାଥରୁମ ବି ଅଛେ। ଆହା। ହଗି ଦବ, ଖାଇଦବ, ହଗି ଦବ। ତମେ ହଗଲ ଖେଲ ଆର୍ ଇନକେ ଆଇଛ। ନାଇଁ, ତୁମେ ହଗି କରି ଖାଇଥିବ ଆର୍ ଇନକେ ଆଇଥିବ ନାଇଁ କି? ଆମରଟା ନାଇଁ ନ ପଡ଼ିଆ। ଖାଲି ତମରଟା ପଡ଼ିଆ ଅଛେ ନ, କେନ ପାଇବ ରେ? ବୁଢ଼ା ବର ତେଲ ପିସି ପିସି ମର। ହଁ। ଆଉ ପିଲା ବରରେ ୟେସ୍ କର। ଆହା। ଆମର ପିସାରେ ରହିଛା। ତମେ ଏସ୍ କର ଆର୍ ଜଲଦି ଭାଗ ଯାଅ। ମାମୁ, ମୋର ମେଡିସିନ ଇନ କାମ ନି ଦେଲା। ହେଥିର୍ ତ ଏକ୍ସପାୟରି ଡେଟ୍ ଗଲାନ, ତୁମେ ଘିନି କରି ଆଇଛ। ନରସିଂହନାଥରଟା ନାଁ ଅଛେ ଗୋ, ନା। ଆୟୁର୍ବେଦିକ ଔଷଧ। ନାଇଁ ଗୋ, ତୋର ମେଡିସିନ ବେଶୀ ୟୁଜ ହେଇଗଲା ନ କିନି? ହଏ, ତେ ଜାନିଛ ରେ ଗଡ଼ସୁଆ। ଯେନା ହୋ ମକର, ସତ ନିଜ କେ। ତାର ବିଲକୁଲ, ବିଲକୁଲ ନାଇଁ। ମାମୁ, ନାଇଁ ପତିଆ କିଛି କଥା ନି ବୋ। ଧନେ ନି ବୋଲା ବୋଲେ ସେନେ ତୁଇ ଯା ଔଷଧ ଲଗଉଥା, ବ୍ରହ୍ମା ବି ସରି ନି। ନି ବୋଲେ ଔଷଧ ନି ରହେବ। ହେ ଦୁତିକା ବଇଲେ ଯାଉଛି ମୁହିଁ, ମୋର ବାଲା ସଜନୀ ମାନିଲ ନାହିଁ। ଶୁଣି ରାଧିକା ନ ଦେଲେ ଉତ୍ତର। ହଉ, ହଉ। ଗଲା ବାଟେ ତତେ ମାରୁହା ପରମା ଘିଚିବା ବୁଢ଼ା ହୁଡ଼ାର। ନାଲୁ ନନୀ। ମକର ଘରେ ବଡ଼ା ଦିନୁ ଆମର ଘରକେ ଆସିଛନ୍। ସତ୍ କଥା ଲୋ। ତାକର ଘରନ ଛୁଆ ଯୁଡ଼େ ଅଛନ୍। ହଁ। ତାକର ଛୁଆ ଯେନ୍ଟା, ଆମର ଛୁଆ ସେଟା। ସମାନଟା ଲୋ। ମିତା ମହାସାତ ଲୋକ, ତ ଆମର ଘରୁ ମେଲା ହାତେ କେନ୍ତା କରି ଯିବେ? ହଏ ଲୋ। ପିଠା ମଡ଼ା ଗୁଡ଼ା ଦୋ ବନେଇ ଦେମା ଯେ, ମାମୁ ଘରେ ଖଣ୍ଡେ ବାଡ଼ି ଜାଗା ନାଇଁ ଛାଡ଼ବେ। ଅତି ଠକତା ରହିଛା। ଆଗ ମାମୁ। ଚେତିଥା, ଯଉଛେ। ଚେତିଥା, ଯଉଛେ। ଦୂତୀ ନେବୁ ଭୁଲାଇ କିରେ, ଆର୍ ନେବୁ ଭୁଲାଇ, ଆର୍ କପଟ କରି ମତେ। ଏ ଭାଇ ଖାଇ ନେବୁ ଭୁଲାଇ କିରେ, ଆର୍ ନେବୁ ଭୁଲାଇ, ଆର୍ କପଟ କରି ମତେ। ଏ କପଟରେ ପତନା ନାରୀ। ସ୍ତନେ ବିଷ ଥିଲା କି ଭରି ମୋର୍ ଦୂତୀ ଚତୁରୀ ଭାଇ ଯା ଜାନ ଫେରି। ଏ କପଟରେ ପତନା ନାରୀ। ସ୍ତନେ ବିଷ ଥିଲା କି ଭରି ମୋର୍ ଦୂତୀ ଚତୁରୀ ଭାଇ ଯା ଜାନ ଫେରି। କପଟିଆ କାହ୍ନୁ ମୋର କପଟେ ସୁଶୀଲେ। ହେ କପଟିଆ କାହ୍ନୁ ମୋର କପଟେ ସୁଶୀଲେ। କିଏ ନାଇଁ ଚିହ୍ନି ସେ ବୁଦେ ପିଲାକେ ମା କପଟ ମତେ। ଭାଇ ଖାଇ ନେବୁ ଭୁଲାଇ କିରେ, ନେବୁ ଭୁଲାଇ। ଆର୍ କପଟ କରି ମତେ। ଏ ବୁଆ, ଇତାର ଇଞ୍ଜିନ୍ ଖରାପ କରବ ଯେନ୍ ପିଲାନ କଲନ ଜି। ଏ କପଟରେ ସେ ଦଶାନନ। ଯୋଗୀ ବେଶ ଧଇଲେ ପୁଣ ମୋର୍ ଦୂତୀକେ ଶୁଣ ଭାଇ ନାରୀ ରତନ। ସବୁଲେ ମାର, ଇତାର ଇଞ୍ଜିନ୍‌କେ ପ୍ରେସର ନି ହୁଏ। ଏ କପଟରେ ସେ ଦଶାନନ। ଯୋଗୀ ବେଶ ଧଇଲେ ପୁଣ ମୋରେ। ଟିକେ ଶୁଣ ଭାଇ ଖାଇ ନାରୀ ରତନ। କପଟ କରିଣ ଲୋ ସେ ମୂଢ଼ ରାବଣ। ଆରେ ଭାଇ ଖାଇ। ଏ କପଟ କରିଣ ଲୋ ସେ ମୂଢ଼ ରାବଣ। ସୀତା ଟାଣି ନେଲା ରଥ ପଲକେ ମା, କପଟ କରି ମତେ। ବୁଦ୍ଧି ନେବୁ ଭୁଲାଇ କିରେ, ନେବୁ ଭୁଲାଇ। ଆର୍ କପଟ କରି ମତେ। ଏ କପଟରେ ଶକୁନି ମାତୁଲା। ଖେଲାଇଥିଲେ ପଶା ଖେଲ ତୋର ଭାଙ୍ଗିମି ଗେଲ। କପଟରେ ଶକୁନି ମାତୁଲା। ଖେଲାଇଥିଲେ ପଶା ଖେଲ ତୋର ଭାଙ୍ଗିମି ଗେଲ। କପଟ କରିଣ ଲୋ ପଶା ସେ ପକାନ୍ତେ। ମୋର ଭାଇ, ହେ କପଟ କରିଣ ଲୋ ପଶା ସେ ପକାନ୍ତେ। ଥିଲା ପାଣ୍ଡବ କୁଲକେ ମା, କପଟ କରି ମତେ। ଭାଇ ଖାଇ ନେବୁ ଭୁଲାଇ କିରେ, ନେବୁ ଭୁଲାଇ। ଆର୍ କପଟ କରି ମତେ। ମରେ ଭାଇ ଖାଇ। ହଏ। ଡିସପ୍ଲେ ଉଡ଼େଇ ଦେଲେ କାଁ ରେ? କବି ଧାମରେ ପ୍ରମାଣ ଅଛେ ରେ ଭାଇ ଖାଇ। କାଁ ବୋଲି କରି? ଗୋ ହତ୍ୟା, ବ୍ରହ୍ମ ହତ୍ୟା, ନାରୀ ହତ୍ୟା ଯେତ୍କି ପାପ। ହଏ। ଏକଲା ଖାଲି ମିତ୍ର ଦ୍ରୋହୀ ହେଲେ ହେତ୍କି ପାପ। ହଏ ଲୋ। ଇ ଭାଇ ଖାଇ ପରା ମୋର୍ ମିତ୍ନୀ ଏ। ହଁ। ନିଶା ରାତି ମୋର୍ ଘରକେ ଯେନ୍ ଲଣ୍ଠନ କଥା କହି ଯାଇଛେ। ହଏ। ଭାଇ ଖାଇ ଟୁଣେ ଦେଖୁଥ, ସଲିଡ ପୋକ୍ ପଡ଼ବା। ସଲିଡ ପୋକ୍ ପଡ଼ବା ରେ ଭାଇ ଖାଇ, ତୋର ଟୁଣେ ସଲିଡ ପୋକ୍ ପଡ଼ବା। ନାଇଁ, ନାଇଁ, ଆର୍ ତମର ହାତେ ଗୁଡ଼େ ବଲବାକେ ପୋକ୍ ନି ପଡ଼େ। କାଁ ହେଲା ଯେ? କାଁ ବୁଝ ଗୋ ମା ମାନେ, ତମେ କହ। ହେ ମା ମାନେ ହେନି ଦେଖବାର ଫେର୍ ଖାଲି ତମକେ ଦେଖୁଛନ୍, ଆମକେ ନି ଦେଖବାର। ଆର୍ ତମର ହାତେ ଗୁଡ଼େ ବଲା ପୋକ୍ ନି ପଡ଼େ। ତୋର ହାତେ ଗୁଡ଼େ ପଡ଼ୁ ମା। ବିବରି ମିତା ମାର୍ସାଦ ବଏଲା। ହଁ। 12 ବରଷ ହେଲା ତାର ଖଟବା। ହଁ, ହଁ। କେଭେ ଆଇଥିଲା ତମର ଘରକେ? ନି ଆସି, ଆମର ଗାଁ ଗଲା। ଦୁଇଟା ଛୁଆର ମା ହେଲା। ହଁ, ହଁ। ରାତ ଜାଗୁର ଆଇଛି। ହଁ। ଆଁ? ମିତା ମାର୍ସାଦ ବୋଲି ଆଏଲା ଯେ ପିଠା ମଡ଼ା ଏତେ ଆନଲା। ହଁ। ଘର ଭିତରକେ ଢୁକେଇ ଦେଲ। ହଁ, ହଁ। ତାର ଛୁଆ ଯୁଡ଼େକେ ହେନେ ବସେଇ ଦେଲା। ସୀତା କାକରେ ନାଇଁ କେ? ଆର୍ ତାର ମୁନୁଷକେ ଯେ ଇନେ ବସେଇ ଦେଲା। କାନ୍ଦୁଛୁ ତୁମ ବଡ଼ ନି କାନ୍ଦ। ତମର ଭାଜି ତ ହେନ୍ତାର କି କାମ କରବା। ପିଠା ମଡ଼ା ଯେ ଢୁକେଇ ଦେଲ, ଆରେ ଏନ୍ତା କରି ଯେନେ ପିଟୁଛ ଯେ ତମର ହାତେ ଗୁଡ଼େ ବଲବାକେ ପୋକ୍ ନାଇଁ ପଡ଼େ। ନାଇଁ, ନାଇଁ, ମିତା ମାର୍ସାଦ ବୋଲିକରି ତ ଜାନୁଛେଁ। ହଁ। ମିତା ମାର୍ସାଦ ଘରକେ ନିଶା ରାତି ଲଣ୍ଠନ କଥା ଧରି କରି ଆଇବା ଯେ, ଇ ଭାଇ ଖାଇକେ ନେ ମାରମୁ ଯେ, ଆମର ମଝା ଘରକେ ନେମୁ, ମଝା ଘରେ ବସାମୁ, ଆର୍ ଇ ଭାଇ ଖାଇକେ ଖାଇବାରକେ ଦେମୁ ଯେ ଖାଇବାର ଯିବା। ମାର ଭାଇ ଖାଇକେ, ମାର ଭାଇ ଖାଇ। ଇଏ କାଇଁ ତାର ଇନକେ ଖରାପ କରବା। ଇଟା ପାପ। ନାଇଁ, ନାଇଁ, ବଡ଼ କଥା। ଆରେ, 100ଟା ବାଭନ ଖୁଆବ ଯାହା। ହଏ। ଗୁଟେ ଭଞ୍ଜାକେ ଘଏତା କରବ ତାହା। ସରମ ନି ଲାଗବାର ଯେ। କାଁ ହେଲା ଜି? ହେଲା କଥା କହି ତୋର ଏ ମା, ନାଇଁ, ନାଇଁ, ତୁଇ ଯଦି 100ଟା ବାଭନକେ ଖୁଆବୁ, ହଏ। ହେତେ ପୁଣ୍ୟ ନାଇଁ ନ, ମା ମାନକେ ପଚର। ହଁ, ହଁ। ଆର୍ ଯଦି ଗୁଟେ ଭଞ୍ଜାକେ ଯେ ଘଏତା କରି ପାରୁଛେ, ହଁ। ହେତେ ପୁଣ୍ୟ। ଛି ରେ। ତୁମର ଆଡ଼େ ତୁମର ମାଇ ମାନକେ ବିହା ହେସନ୍। ଆଁ? ତୁମର ଆଡ଼େ ତୁମର ମାଇ ମାନକେ ବିହା ହେସନ୍। ଏମି ବୋଲଥୁନି, ଲକଡାଉନ ପଡ଼ିଗଲା ବୋଲେ ନି ହେଇପାରେ ନ। ତୋର ମାଇ ତ ଅଣ୍ଡା ବେଟି ପୁଆରେ ଗାଡ଼ ସୁଆର, କେନ ତୋର ମାଇକେ ବିହା ହେବୁ ତୁଇ? ଯେ ମାମୁ ନନିଲା। ହଁ। ମକର କମା। ମାମୁ ଘରେ ଯହବା। ହେତରା ନ ବାନ୍ଧି ଦିଅ ଆର୍ ବନେଇକରି ପିଟ ଯ। ମତେ କାହାରି ପାପ ନି ଲାଗେ। ଯେ ମାମୁ ଗୋ, ଗୁଟେ କଥା ଗୋ। କାଣା ଜାନିଛ? ସାଙ୍ଗେ ଥିଲେ ଭାଗ ଖାଇ ବସନ୍। ମୋର୍ ମକର ଘର ସାଙ୍ଗେ ତୁମେ ବି ତ ହେଇଥିଲ। ମୋର୍ ମକର ଘରେ ତ ଦିରା ନେଲେ। ତମେ ହେଲେ ଦିରା ନି ନିଅନ। ନାଇଁ ଗୋ ମା, ମୁଇଁ ସେ ବେଲେ ମୋର୍ ଟାଇମ୍ ଥିଲା, ଜିରୋ ତୁନେ ଏବେ ଜିରେ ପାରୁଛେଁ। ହଁ, ହଁ। ଆଗ ହେତରାକେ ଚାଲ ନ। ନାଇଁ ଗୋ ମା। ଆସ ଗୋ। ନାଇଁ, ମୋର୍ ଏସିଡ୍ ଟେକି ଦଉଛେ କି ନି? ଜାଡ଼ା ଟେକଲେ ବି ଆସ ଗୋ। ନାଇଁ ଗୋ ମା। ଠିଆ ହ। ମତେ ଝାଡ଼ା ବି ଲାଗଲା। ପଛେ ସକାଳ ବେଲେ ଯିବୁ। ଇନ ହଗି ଦେମି। ଇନ ଇଚ୍ଛା ଇନ ଠିଆ ହ। ଇନ ହଗି ଦେମି। Oh my God. ଯେ ମାମୁଁ ଗୋ, କାଣା କରବ ଜାନିଛ? ଇ ଚନା ବେରକେ ଜୁଗିଥିବ, ଆର୍ ତମକେ ପରେ ସେ ବାବୁ କହି ପଠେଇଥିଲେ, ସେ ବାବୁକେ ତମେ ଯାଇକରି କହେବ, ଦୁହି ଲୋକ ଯିବ ଆର୍ କହେବ, ସେମାନେ ଆଇଲେ ଆମେ ବିଶ୍ୱାସ କରମୁ ଗୋ। ଦେଖ, ଚନା ବେର ପାଇଲୁ। ସବୁବେଳେ ମାନେ ୱାଇ ନା ନଟୁଛ। ଜଲଦି ପଲେଇ ଆଏ, ଚନା ବେର ସଂସ୍କାର ହେଇବା ଦେଖୁଥିବୁ। ଜଗା, ତମେ ତିଲକ ସିନା ମାରିଛ, ତମକେ ଗାଁ ପଡ଼ା, ଛୁଆ ପିଲା, ବୁଢ଼ା ବୁଢ଼ୀ ନୁ ସବେ ମାରବେ। ଆର ଜନମ ଥି ନଲକୁଆଁ ଜନମ ହେବ। ମାରବ, ମାରବ, ଢେଙ୍କି ଭାଙ୍ଗିଦେବ, ଯା। ଆଗୋ ଦୂତୀ, କେନେ ରହିଲେ, କାଣା କଲେ, ସୌମ୍ୟା ଯେ ଏତେ ବିତି ବିତି ପଲେଇ ଗଲନ। ମୋର୍ ସଖାର ବି ବାଟ ନାଇଁ। ସଖା, ସଖା। କାଏଁ ଲାଗା? ଇଟା କିଏ ବାନ୍ଧିଛେ ତମକୁ? ଆର୍ କିଏ ବାନ୍ଧିଛେ? ଇଟା ସେ ମାମୁର୍ ବୁଆନ୍ ମାଇଝି। କାଁ ହେଲା? ମାମୁର୍ ବୁଆନ୍ ମାଇଝି। ମାମୁର୍ ବୁଆନ୍‌କେ ମାଉସୀ ବୋଲସନ୍। କାଁ ବୋଲସନ୍? ମାଉସୀ। ମୁଇଁ ଯେ ମାଇଝି ବୋଲି ଉସତ୍ ହଉଥିନି। ଉସତ୍ ହେବନି ତୁମେ? ସଖା, ତେ କାନ୍ଦୁଛ କାଁ କରି? କାନ୍ଦୁଛ କାଁ କରି? ତମକୁ ଯେ ତେନ୍ତା ପିଟି ଦେଲେ। ଶୁନ ତ, ଯାଇଥିଲ ମୋର୍ ମାଇ ଘରକେ? ହଁ, ଯାଇଥିନୁ ରେ ବା। ମୋର୍ କଥା କହେଲ? ହଏ। ମୋର୍ ମାଇକେ ଆନଲ? ହଏ, ଆନଲୁ। ଏତେ ଟେନସନ୍ କେନ୍ତା ହେସ? ମୋର୍ ମାଇକେ ଆନଲ? ଯାଇଥିଲି ବେଲ ଯେ ଆନଲ କାଁ ବୋଲଛେ? ଯାଇଥିନୁ ତୋର୍ ମାଇ ଘରକେ। ହଁ। ଯେନ୍ ବ୍ୟବହାର ଦଉଛନ୍ କାଁ ରେ ବୁଆ। ବ୍ୟବହାର ବୋଲେ? ନାଇଁ କହ, ତୋର୍ ମାଇ ଘର ବ୍ୟବହାର ସବ୍ ବାରାଆଡ଼େ ଉଛଲୁ ଯାଉଛେ ରେ ବୁଆ। ଚାରିଆଡ଼େ ପୁରା ବ୍ୟବହାର ନି କହନ, ପେଟ୍ ପେଚି ଯାଇଛେ। ଭଲସେ ମାନ୍ୟ ଦନ୍ୟ ନି କରି କେଁ ତମକୁ? ଏକ ନମ୍ବର। ଆଁ? ବ୍ୟବହାର ନି କହନ ପିଲା, ଖାଲି ତୋର୍ ନାଁ ଧରି ଦେନୁ। ମୋର୍ ନାଁ ଧରଲା ତ? ତୋର୍ ନାଁ ଧରବା ଟାଇମ୍ ଲାଗଲା। ହଁ। ବୁଆ ମୋର୍ ଭଞ୍ଜା ପଠେଇଛନ୍ ବୋଇଲି। ହଁ। ଘରକେ ଧରି ନେଲି। ହଁ। ପଲଙ୍କରେ ବସେଇ ଦେଲି। ହଁ। ଯେନ୍ ପ୍ରକାରେ ଟିଫିନ ଦେଇ ବସଲେ କାଁ ରେ। କାଣା କାଣା ବନେଇଥିଲେ? ଖାଲି ପୁରୀ ଆର୍ କି ମଗେଇଥିଲେ? ପୁରୀ ଆର୍ ତରକାରୀ। ହଁ। ଆର୍ ସେଥି ଫେର୍ କେଲା ଗୁଟେ ଗୁଟେ ପକେଇଦେଲି। କେତେ ଖାଇ ପାରଲ? 2 କେଜି। ମୋର୍ ହେନ୍ ଟେନ୍ କମ୍ ବୁଆ, ଦେଖୁଛୁ। ଆର୍ ଦୂତୀ? ବୁଆ, 2 କୁଇଣ୍ଟାଲ ଘିଚିଛେ, ବୁଢ଼ୀ ହେଲେ ଗଲେ କାଁ କରବୁ ରେ, କୁଇଣ୍ଟାଲ ବାଟେ ଘିଚୁଛେ ଏବେ ଦେଖ। ହେ ହୋ। ବିଦ୍ୟାଳୟ। ବିଦ୍ୟାଳୟ କେ? ଶୌଚାଳୟ ବୋଲମି କାଁ? ବିଦ୍ୟାଳୟ ନେ, ବିଦ୍ୟାରଣ ବୋଲ ତ। ବିଦ୍ୟାଳୟ। ସଖା, ବୋଇଲେ 2 କୁଇଣ୍ଟାଲ ଖାଇଛ? ନାଇଁ କହନ ପିଲା। ବୋଇଲେ ହେଥିଲାଗି ତୁମେ ଏକଲା ପଲେଇ ଆଇଲ? ହଁ, ଆର୍ ତୋର୍ ଦୂତୀ। ହଁ। ଖାଏଲା, ଖାଏଲା। ହଁ। ବୁଆ, ମୋର୍ ମୁନୁଷ ମୋର୍ ପଛେ ପଛେ ଡଗରେଇଛେ ବୋଇଲା। ହଁ। ଆର୍ ଗୋଠେ ତାକର ମୁନୁଷ ବି ଆଇଛନ୍ ବୋଇଲେ? ହଏ। କେନ୍ଟା? ଆର୍ ଗୋଠେଇ ବସଲା ରେ ବୁଆ। ହଁ। ଯେନ୍ତା ଗୋଠେଇ ବସଲା ମୁଇଁ ଦେଖିନି। ହଁ। ଆଗୋ ଦୂତୀ ନାଇଁ ତ ବୋଇଲେ ଚାଲ ଯଉଁ ବୋଇନି। ହଁ। ବୁଆ ଯେନ୍ତା ଉଠିଦେଲା ତାର୍ 33 ତ ଲପ୍, ଲପ୍, ଲପ୍ କଲା। ହଁ, ହଁ। ଇ ଜୀବ ଥିଲେ ସ୍ୱର୍ଗ ପାଇଗୋ ମୋର ମାଜା ଡାହି ବୋଇନି ଆର୍ ମୁଇଁ ଫେରାର। ଯେ ଇଟା ଭଲ୍ ନି କଲ ସଖା। କାଁ ହେଲା ଜି? କେନ୍ତା ବୋଇଲେ ମୁଇଁ ସାଙ୍ଗେ ପଠେଇଥିଲି ଦୁଇ ଲୁକ ଯିବ ବୋଲିକରି। ହଏ। ଦୁଇ ଲୁକ ଗଲ, ଠିକ୍ କଲ। ହଁ। ହେଲେ ଏକେସରା ଆଇଥିଲେ ଭଲ୍ ହେଇଥିତା। ବନେ ବୁଝଉଛୁ। ତୁଇ ମେହେଜି ପାଇବୁ ଆର୍ ମୋର୍ ଜୀବନ ଯିବା। କାଲକେ ମେହେଜିକେ ଭାଗ କରବୁ ବୋଇଲେ ହଁ କରବୁ? ହେଟା ବାଇଗନ କି ପାତଲଘଣ୍ଟା ଯେ ହେଟା ଭାଗ କରମା। ହଁ, ତୁଇ 8 ଦିନ ରଖବୁ, ମୁଇଁ 8 ଦିନ। କଥା କହୁଛ। କେନ୍ତା? କେନ୍ତା ବୋଲୁଛ? ବୋଇଲେ ତୁଇ ଖାଇବୁ ଚକେଲ ଆର୍ ମୁଇଁ ଗନମି କଣା। ହେନ୍ତା ନି ସଖା। ତୁମେ ଦୂତୀର ସାଙ୍ଗେ ଯାଇଥିଲ, ଦୂତୀର ସାଙ୍ଗେ ଯାଇଥିଲ, ଭଲ୍ ହେଇଥିତା। ଯଦି ଦୂତୀ କେନେ କାଣା ହେଇଯାନ, ବଦନାମ କିଏ ପାଇବା? ଚତୁର୍ଭୁଜର ଯାହାର କଥା ସେ ବୁଝ ବୋଇଲା। କାଁ ବୁଝ? ହେ ବଦନାମ ତମକୁ ହେବା ଆର୍ ମତେ ହେବା। ମତେ କାଁ କରି ହେବା? ତୁମେ ଯାଇଥିଲ ଯେ। ତୁଇ ଚୁରେଇ ଯିବୁ ଆର୍ ମତେ ଲୋକ୍ ବାନ୍ଧବେ କାଁ ତାହା ବୋଲି। ନା ଧଇଲେ ତମକୁ ନି ବାନ୍ଧନ୍? କାଁ ବୋଲି? ସାଙ୍ଗେ ଯାଇଥିଲୁ ବୋଲି? ହଁ। ମୁଇଁ ନାଇଁ ବୋଲମି ଯେ ନାଇଁ ଗୋ, ବୁଆ ନମସ୍କାର ମା। ଯେ ସବୁ କଥା ଛାଡ଼, ଆମେ ଦୂତୀର ପାଖକେ ଟିକେ ଯିମା ଯାଅ। ଯେ ଗୁଟେ କଥା ଗା ପିଲା। ହେଁ? ଯିବାରଟା ଯାଏତି। ଦିନୁଲି ହେଲେ ଯାଏତି ଗା ବୁଆ। ଇ ରାତୁଲି ତୋର ମାଇ ଘର ରାସ୍ତା ତ ଜଙ୍ଗଲିଆ ରାସ୍ତା ରେ ବୁଆ, ଜାନିଛୁ। ହଁ। ଝାର ଜଙ୍ଗଲ ପିଟି ହଉଛେ, ମୁଇଁ ରାତି କାଁ ହେଲା ତୋର ଝାର ଜଙ୍ଗଲ ପିଟି ହଉଛେ? ମୁଇଁ ଦିନୁଲି ସିନା ସେତେବେଲେ ଯାଇଛେଁ। ହଁ। ୟା ରାତିର୍ ଉଲି ଯାଇ ପାରମି କାଁ? ଯେ କାଁ ହେଲା, ନାଇଁ ଦେଖି ପାରବାର କାଁ? ନାଇଁ ଗୋ ବୁଆ, ଝାର ଜଙ୍ଗଲ ପିଟି ହଉଛେ, ରୋଡ ରାସ୍ତା କିଛି ନାଇଁ ଦିଶବାର ଅନ୍ଧାରେ। ଲାଇଟ୍ ରଖିଛ? ଲାଇଟ୍ ଟିକେ ଘିନି ଯା, ଶୋଇବ। ସାମସଙ୍ଗ। ସାମସଙ୍ଗ ଲେଖା ହେଇଛେ, ସ୍ପେଲିଂ ତୁମର ଭୁଲ ହଉଛେ, ସାମସଙ୍ଗ। କାଣା, କାଣା? ସାମସଙ୍ଗ। ଓହୋ, ସାମସଙ୍ଗ। ହଁ, ସାମସଙ୍ଗ। ମୁଇଁ ଏ ସାମସଙ୍ଗ କାଁ? ସାମସଙ୍ଗ। ସାମସଙ୍ଗ। ହଁ। ବୋଇଲେ ତାର ସୁଇଚ୍? ଇଟାର ସୁଇଚ୍? ହଁ। ଏନ୍ତା କି ଧରଲ? ହଁ। ଏନ୍ତା କି ଧରଲ? ହଁ। ଦେଖ, ଜଲଲା। ନାଇଁ, ନାଇଁ, ଠିକ କହୁଛ, ଜଲଲା। ଆର୍ ଲିଭା କେନ୍ତା କରି? ଅପରେଟର ନାଇଁ ନ ଯେ ନାଇଁ ହେଲା ଯେ। ଠିକ ଅଛେ, ଚାଲ, ଲାଇଟ୍ ମାରିକରି ଯିମା, ଚାଲ। ଚାଲ, କେନ୍ ବାଟେ ଯାଇଥିଲେ ଯେ, ଚାଲ। ଏ ପିଲା, ମୋର୍ ପଛେ ପଛେ ଆଇବୁ, ହାଁ? ପଛେ ତ ଯାଉଛେ, ଡରାବ ନାଇଁ, ମୁଇଁ ଛୁଆ ଲୋକ ଜାଣିଛ। ମୋର୍ ପଛେ ପଛେ ଆଇବୁ। ତୁଇ ଦେଖ ତ ଦେଖ, ମୋର୍ ଫୋକସ୍।